ଏଟା ହଉଛେ ସେ ଅଣ୍ଡା, ଦେଖୁନ୍। କମେଣ୍ଟ କର ଏ ଅଣ୍ଡା ନା କାଣା ନା ଯେ। ଜୁହାର, ଜୟ ମା ସମଲେଇ, ମୁଇଁ ଆପଣମାନଙ୍କର ଅଜିତ। ଆର୍ MR Ajit official YouTube channel subscribe କରବ ସଭେ ଲୋକ୍। ଏଟା ମୋର୍ ନ୍ୟୁ ଭ୍ଲଗ୍ ଏଣ୍ଡ ଅପଲୋଡ୍ ହଉଛେ, ଡେଲି ଡେଲି ଅପଲୋଡ୍ ହେଇଥିବା। ଆର୍ ଆଜି ହଉଛେ ଡେ ନମ୍ବର 2। ଡେ ନମ୍ବର 2 ନେ କେନ୍ତା ଚାଲୁଛେ, କାଣା ସବୁ କିଛି ମୁଇଁ ଆପଣଙ୍କୁ ଦେଖେଇମି। ତ ଚାଲ, ଭିଡିଓ ନେ କଣ୍ଟିନ୍ୟୁ ଥ, ଲାଗିଥ। ଆର୍ ଭିଡିଓ କେ ଭଲ୍ ଲାଗୁଛେ ବୋଲେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ଆଜି ମୋର୍ ଦେହ ଟିକେ ଭଲ୍ ନାଇଁ ନା, ଖରାପ ଅଛେ। ସେ ଭ୍ଲଗ୍ ନେ ମୁଇଁ ସବୁ କିଛି କହିଛେଁ। ତ ଚାଲ, ଭିଡିଓ କେ କଣ୍ଟିନ୍ୟୁ କରିଥ। ଆର୍ ମୁଇଁ ବ୍ୟାକ୍ କ୍ୟାମେରା ନେ ଆପଣମାନକେ ଦେଖଉଛେ ଭିଡିଓରେ କେନ୍ତା ଲାଗୁଛେ। ତ ଚାଲ। ବ୍ୟାକ୍ କ୍ୟାମେରାରେ ଆଜିର ଦିନଟା ଦେଖ। ସୋ ଏଭ୍ରିୱାନ୍, ଆଜିର ଦିନଟା ହଉଛେ ମୁଇଁ ପହିଲା ଖାନା ଖାଇମି, ତାପରେ କାମ କରମି। ତ ଆଜି ମୁଇଁ ସବୁ ରେଡି ବାଡି ହେଇଯାଇଛେ। ତାପରେ ଆଜିର ମୋର୍ ଖାନାଟା ଦେଖ କାଣା ଅଛେ। ଆଜିର ମୋର୍ ଖାନା ନେ ଇଡଲି ଅଛେ, ଇଡଲି ସାମ୍ବାର। ମଜା ଲାଗୁଛେ, ଭଲ୍ ଲାଗୁଛେ ବୋଲେ ଭିଡିଓ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ଖାନାଟା ମୁଇଁ ସ୍କିପ୍ କରବି, ବହୁତ ଲମ୍ବା ହଉଛେ ଭିଡିଓଟା। ତ ଚାଲ, ନେକ୍ସଟ ଯେନ୍ କାମ ଅଛେ ସେଟା ଦେଖେଇମି। ତ କାମ ଦାମ ସବୁ ସରି ଯାଇଛେ, ଇହାଦେ ଯେନ୍ କାମ ଅଛେ ସେ କାମଟା ବାକି ରହେଲା। ଯେନ୍ କାମ ଅଛେ କି ବୋଲେ ଏ ଅଣ୍ଡାଟା ଛିଲି ଦେବାର ଅଛେ। ତ କମେଣ୍ଟ କର, ଏ ଅଣ୍ଡା ଆପଣମାନେ କେନ ଦେଖିଥିଲେ କି, ଆର୍ ଏ ଅଣ୍ଡା ନା କାଏଁ ନା କମେଣ୍ଟ କର। ତାପରେ ମୁଇଁ ଲାଷ୍ଟ ନେ କମେଣ୍ଟ କରିଦେବି ଏ ଅଣ୍ଡା ନା କାଣା ଯେ। ଭଲ୍ କରି ଦେଖ ୟାର, ଏ ଅଣ୍ଡା କେ। ବୋଲେ ଚିହ୍ନି ପକିଅ ଯେ ଏ ଅଣ୍ଡା ନା କାଏଁ ନା। ଆରେ ଭିଡିଓଟା ମୁଇଁ କ୍ଲିପ୍ ମାନେ ନାଇଁ ଦେଖେଇ ପାରେ, ଯେନ୍ଟା କି ୱାସିଂ କରବାଟା, କାଏଁ ଯେ କି ଲୋକ୍ ଥିଲେ ଟିକେ ଭିଡିଓ ସୁଟ୍ କରବାର୍ ଲାଗି ବି ଅଲଗା ନା, ଲୋକ୍ କହେସନ୍ କି ଏନ୍ତା କରୁଛେ, ସେନ୍ତା କରୁଛେ, ହେଥିର୍ ଯୋଗୁ ମୁଇଁ କ୍ଲିପ୍ଟା ଏଡ୍ ନାଇଁ କରି। ଆର୍ ଖରାପ ନାଇଁ ଭାବବ, ମୁଇଁ ଯେନ୍ କ୍ଲିପ୍ ମାନେ ଅଛେ ସେଟା ମାନେ ସବୁ ଏଡ୍ କରୁଥିବି। ଆର୍ ଭିଡିଓ ନେ ଏନ୍ତା କଣ୍ଟିନ୍ୟୁ ବନିଥ। ମୋର୍ ଫେସ୍ଟା ବହୁତ ଜଣା ପଡି ଯାଉଛେ, କାଏଁ ଯେ କି ମକେ ଜର୍ ଆନୁଛେ ୟାର, ଭଲ୍ ନାଇଁ ଲାଗବାର୍। ଆର୍ କାଏଁ 2 ଦିନ ହେଲା ନା ମେଡିସିନ୍ ଫେଡିସିନ୍ ଖାଇଛେଁ, ଫିର୍ ବି ଭଲ୍ ନାଇଁ ଲାଗବାର୍। ଫେସ୍ଟା ବି ଅଲଗା ଅଲଗା ଲାଗୁଛେ। ତ ଚାଲ, ଭିଡିଓ ନେ କଣ୍ଟିନ୍ୟୁ ତ, ଆର୍ ମୁଇଁ ନେକ୍ସଟ କ୍ଲିପ୍ଟା ମୁଇଁ ଦେଖଉଛେଁ। ତ ଚାଲ। ଏଟା ହଉଛେ ସେ ଅଣ୍ଡା, ଦେଖ। କମେଣ୍ଟ କର ଏ ଅଣ୍ଡା ନା କାଏଁ ନା ଯେ। ଆର୍ ଦେଖ ଭାଇ, ଅଣ୍ଡା ଯେତେ ଛୋଟ ଅଛେ କି ନାଇଁ ଦେଖ। ମୁଇଁ ତମକୁ ଏବେ ଆର୍ ଗୁଟେ ଅଣ୍ଡା ଦେଖଉଛେ, ଦେଖ ସେ ଅଣ୍ଡା କେନ୍ତା ଦିଶୁଛେ, ଏ ଅଣ୍ଡା କେନ୍ତା। ଦେଖ। ଏଟା ହଉଛେ କୁକୁରା ଅଣ୍ଡା, ଯେନ୍ଟା କି ଦେଖ, କେନ୍ତା ଦିଶୁଛେ। କୁକୁରା ଅଣ୍ଡା କେନ୍ତା ଦିଶୁଛେ, ତାପରେ ଏଟା କାଏଁ ଅଣ୍ଡା କମେଣ୍ଟ କରବ। ଏଟା ଦିଶୁଛେ ଦେଖ, ପୁରା ହାତ୍ ନେ ରହି ଯାଉଛେ। ତ ଅଣ୍ଡା ଦୁଇଟା ଡିଫରେଣ୍ଟ ରହି ଯାଉଛେ। ଏ ଅଣ୍ଡାଟା ବଡ଼ ଅଛେ, କାଏଁ ଯେ ଏଟା କୁକୁଡ଼ା ଅଣ୍ଡା। ଆର୍ ଏ ଅଣ୍ଡାଟା କମେଣ୍ଟ କରବ, କାଏଁ ଅଣ୍ଡା? ଆମର ଆଡ଼େ ନାଇଁ ମିଲେ ଏନ୍ତାଟା। ତ ନେକ୍ସଟ କ୍ଲିପ୍ ନେ ଦେଖମା ଚାଲ। ତ ନେକ୍ସଟ କ୍ଲିପ୍ ମୁଇଁ ସଚେତନ ଦେବା ପାଇଁ ଯାଉଛେ କି ଦେଖ, ହୋଟେଲ ନେ କାମ କଲା ବେଲେ କେତେବେଲେ ହାତ ଗୋଡ଼ ସବୁ କଟି ଯାଇଛେ, ଏନ୍ତା ମୋର ବି ଏଟା କଟି ଯାଇଛେ। ଦେଖ, କ୍ୟାମେରା ଦେଖ, ଏଟା କଟି ଯାଇଛେ ହାତଟା ମୋରଟା ପୁରା। ଖାଲି ବହୁତ ଡେଞ୍ଜର ନେ, ମୁଇଁ ଆମର କ୍ଲିପ୍ଟା ଅପଲୋଡ୍ ନାଇଁ କରି। ଲୋକମାନେ ଜାଣି ଜାଣି ଏନ୍ତା କରସନ୍, ସେନ୍ତା କରସନ୍ ବୋଲି କହେସନ୍, ଲେକିନ୍ ମୁଇଁ ହାତଟା କଟିଗଲା ଏଟା କାଲି ଆକା। ତ ମୁଇଁ କ୍ଲିପ୍ଟା ସେ ଭିଡିଓ ନେ ଏଡ୍ ନାଇଁ କରି, ଏ ଭିଡିଓ ନେ ଏଡ୍ କରମି, ଟିକେ ଦେଖିଦେବ। ତ ଏନ୍ତା ହେସି ହୋଟେଲ ଲାଇନ୍ ନେ ସବକର୍ନୁ। ତ ମୁଇଁ ସବୁ ଲୋକକେ ଜଣାବା ଲାଗି ଚାହୁଁଛେ, ଭଲ୍ କରି କାମ କରବ, ସବୁ ଲୋକ୍ ଯେନ ବି କାମ କରୁଛେ, ଯାଣା ବି କରୁଛ। ଆର୍ କାଣା କହେମି, ଏଟା ଅଣ୍ଡା ଖୁଲବାର ଅଛେ, ମୋର୍ କାମ ଏଟା, ଏନ୍ତା କି ଛିଲି କରିଦେବି। ଏଟାକେ କହେସନ୍ କାର୍ଡ ମୁଟା, ମାଲାୟାଲମ୍ ନେ କାର୍ଡ ମୁଟା କହେସନ୍ ଏଟାକେ, ମୋର୍ ଆଡ଼େ ଅଣ୍ଡା। ଚାଲ, ଭିଡିଓଟା ଦେଖୁଥ, ଭଲ୍ ଲାଗୁଛେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ସୋ ଫାଇନାଲି ଆମର ଅଣ୍ଡା ଅଣ୍ଡି ସବୁ ସରିଗଲା ନା। ବ୍ୟାକ୍ କ୍ୟାମେରା ନେ ଦେଖି ଦଉଛି, ଯେନ୍ଟା କରୁଥିଲେ ସେଟା ବି ସବୁ ସରି ଯାଇଛେ। ତ ଏଟା କହେସନ୍ ଚିଲି, ଏଟାକେ କହେସନ୍ କାଏଁ ଅଣ୍ଡା, କାର୍ଡ ମୁଟା ବୋଲେ। ଓଡ଼ିଆ ନେ ତମେ କମେଣ୍ଟ କର ଯେ ତାର୍ ନା କାଏଁ ନା। ତମେ ଓଡ଼ିଆ ନେ କମେଣ୍ଟ କର, ଏ ଅଣ୍ଡାର ନା କାଏଁ ନା। ଆର୍ ମୁଇଁ ତ କହିଦେଲି ମାଲାୟାଲମ୍ ନେ କାର୍ଡ ମୁଟା ଏ ତାର୍ ନା, କାର୍ଡ ମୁଟା ବୋଲସନ୍ ମାଲାୟାଲମ୍ ନେ। ଓଡ଼ିଆ ନେ ତମେ କାଣା, କାଏଁ ଅଣ୍ଡା ହେଇଥିବା ତମେ ଭାବିକି କମେଣ୍ଟ କର। ଆରେ ନେକ୍ସଟ କ୍ଲିପ୍‌ଟା ଦେଖ। ସୋ ଆମର ନେକ୍ସଟ କ୍ଲିପ୍‌ଟା ହଉଛେ ସେ ଚିଲିଟା, ଯେନ୍ଟା ତାର୍ ସେଟିଂ କରି ନେବାର ଅଛେ। ତ ଚାଲ, ଭିଡିଓ ନେ ବନି କରୁଥ, ମୁଇଁ ଚିଲି ସେଟିଂ କରୁଛେ। ଯେନ୍ତା କାମ କରୁଛ ସେନ୍ତା ହେଲେ ତ ଥଣ୍ଡା ଯିବା। ତାର କ୍ଲିପ୍‌ଟା ଦେଖ କେନ୍ତା ଦିଶୁଛେ। ଦେଖ। ଏନ୍ତା ସେଟିଂ କରି ନେବାକେ ପଡ଼୍ସି, ଇହାଦେ ନେବି ଦେଖ ମୁଇଁ। ନା। ହଁ? ଠିକ୍ ଅଛି। ଠିକ୍ ଅଛି। ହଏ ରେ। ନେକ୍ସଟ କ୍ଲିପ୍ ଅଛେ, ମୁଇଁ ଏବେ ଯେନ୍ ସମୋସା ମାନେ ବନା ହେଇଛେ, ହେଟା ମାନେ ମୁଇଁ ସବୁ ସାମାନ ନେମି। ବ୍ୟାକ୍ କ୍ୟାମେରା ଦେଖଉଛେ, ଦେଖ। ଏଟା ହଉଛେ ଆଜି ସମୋସା ମାନେ, ଏଟା ଆମର ଖାଡ଼ି ବନାଇସନ୍ ଭଣ୍ଡାରୀ। ଏନେ ମୁଇଁ ସେଟିଂ କରମି ପ୍ଲେଟ୍ ମାନେ ସବୁ, ତାପରେ ନେମି ଇହାଦେ। ଚାଲ, ଭିଡିଓ ନେ କଣ୍ଟିନ୍ୟୁ ଥ, ଦେଖମା। Show everyone, second round plate ଧୋଇବାର ଅଛେ, ତ ବହୁତ ଗୁରା ପ୍ଲେଟ୍ ହେଇଗଲା, ହେଥିଲାଗି ମୁଇଁ ଭିଡିଓଟା ନାଇଁ ବନେଇ ପାରି। ତ ଚାଲ, ପ୍ଲେଟ୍ ଧୋଇବାଟା ସେକେଣ୍ଡ ରାଉଣ୍ଡର ମୁଇଁ ଭିଡିଓ କ୍ଲିପ୍‌ଟା ଦେଖଉଛେ, ତ ଚାଲ ବନେଇ ରୁହ। ଦେଖ, ଆଜି ସେକେଣ୍ଡ ରାଉଣ୍ଡରେ ଏତ୍କି ଗୁରା ପ୍ଲେଟ୍ ହେଇଯାଇଛେ, ତ ମୁଇଁ ଧୋଇବି, ତ ମୁଇଁ ଧୋଇବି, ଦେଖ। Let's start, begin. Everyone, finally ରାତି ହେଇଗଲାନ, ଦେଖ, ସନ୍ଧ୍ୟା ହେଇଯାଇଛେ। ଦେଖ, ଆମର୍ ପଛ୍ ଆଡ଼େ ଏଟା ପୁରା ସନ୍ଧ୍ୟା ହେଇଗଲାନ। ଆର୍ ମୁଇଁ ଏବେ ଅଛେ ଆରି ଫାଇନାଲି ଇହାଦେ ଉଲି ଫୁଲି ଦେମି ପରେ, ଏଟା କହିଛନ୍, ଉଲି ଫୁଲବାର ଅଛେ ଏବେ। ମୁଇଁ ଉଲି ଫୁଲି ଦେମି, ଭିଡିଓ ନେ ବନେଇ କରିଥିମି। ତ କିଛି କଣ୍ଡିସନ ହେଲା, ଏତେ ଜୋର ନାଇଁ ଦେଖେଇ ପାରି ନା, କାଏଁ ଯେ ଲୋକ୍ ମାନେ ଖୁବ୍ ଭିଡ଼ ହେଲେ, ଲୋକ୍ ହେଲେ ହୋଟେଲ ଲାଇନ୍ ନେ ଟିକେ ଦେଖେଇ ନାଇଁ, ଭିଡିଓ ସୁଟିଂ କଲେ ଫେର୍ ଏନ୍ତା କୁହା କୁହି କରସନ୍ ଯେ ଭଲ୍ ନାଇଁ ଲାଗେ, ହେଥିଲାଗି ଭିଡିଓ ନାଇଁ ବନେଇ ପାରି। ତ ଭିଡିଓ ନେ କଣ୍ଟିନ୍ୟୁ ଥ, ମୁଇଁ ଏବେ ଯେନ୍ କ୍ଲିପ୍ ମାନେ ଅଛେ ରାତି ତକ୍ ସେଟା ମାନେ ମୁଇଁ ଦେଖେଇମି। ତ ଏବେ ଉଲି ଫୁଲମି ଆର୍ କାଣା ଯେନ୍ଟା ଅଛେ ତ ସେଟା ଦେଖେଇମି ୟାର୍, ଆର୍ କାଣା। ତ ଚାଲ, ଭିଡିଓ ନେ କଣ୍ଟିନ୍ୟୁ ବନି ଥ।